ଆଜିର ମୁନୁଷ କାଲକେ ନାଇଁ, ଆଜିର ମୁନୁଷ କାଲକେ ନାଇଁ, ବାସି ପଖାଲକେ ଆସରା ନାଇଁ। ହଁ, ଆଜିର ମୁନୁଷ କାଲକେ ନାଇଁ, ବାସି ପଖାଲକେ ଆସରା ନାଇଁ ବଏଲେ କାଣା, ତାର ଅର୍ଥ କାଣା ବୁଝମା? ପଲ୍ଲବିନୀ ପଟେଲ ଆସିଛନ୍ ବଲାଙ୍ଗୀରରୁ। ତ ମ୍ୟାଡ଼ାମ, ଗୁଟେ ସତ୍ କଥାଟେ ପଚରାମି। ଏକ୍ଚୁଆଲି ମାଇଝି ମାନେ ତାକର ବର ମାନକୁ ବିନା ମତଲବ ଥି କାଏଁ ଯେ ନାଇଁ କାଏଁ ସବୁବେଲେ କେଚେର କେଚେର କରୁଥିସନ୍? ତମେ ବିହା ହେଲେ ପୁରା ପ୍ରାକ୍ଟିକାଲି ଜାନି ପକାବ। ଏକ୍ଚୁଆଲି ମୁଇଁ ତ ବିହା ନାଇଁ ହେଇକରି ତ ମୁଇଁ ଜାନି ସାରିଲିନ, ଆର୍ ବିହା ହେଲେ କାଣା ହେମି ଯେ ମୁଇଁ ବି ଖୁଦ୍ ନାଇଁ ଜାନି। ମାନେ, ହଁ, ବେଲେ କାଣା ପଚରାବେ ଯେ ନାଇଁ କେଁ? କହ ଆଉ, ମୁଇଁ ଆଉଛେ, ଗାଡ଼େ ଅଛେ, ହେଲା? ଠିକ୍ ଅଛେ, ବସିଥା। ଓକେ, ତ ମୁଇଁ ଗୁଟେ ବହୁତ ଇଜି କ୍ୱେଶ୍ଚନଟେ ପଚାମି। I think ସଭେ ଜାନିଥିବାର କଥା ବି ଏଇଟା। ବରଗଡ଼, ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରାରେ ଦୀର୍ଘ 25 ବଛର ଧରିକିରି ଜଣେ ଥିଲେ, ଯେ କି କଂସ ମହାରାଜର ଭୂମିକା ବିତେଇଥିଲେ। ତାଙ୍କର ନାଁଟା କାଣା? ତାଙ୍କର ନାଁଟା ହଉଛେ ହୃଷିକେଶ ଭୋଇ। ନୋ। ନୁହେଁ। ଯିଏ ଲଗାତାର 25 ବରଷ ଧରିକିରି କଂସ ଭୂମିକା କରିଥିଲେ, ଆଉ ରିସେଣ୍ଟଲି ତାଙ୍କର ଦେହାନ୍ତ ବି ହେଇଗଲା, ତାଙ୍କର ନାଁଟା? ସେ ତହସିଲରେ କାମ କରୁଥିଲେ। ନାଇଁ। ଯେନ୍ ହିସାବରେ କନଫିଡେଣ୍ଟଲି କହୁଛ କି ନି, ଆମେ ମାନେ ବି ଛେତକା ହେଇଯିମୁ। ଯେନ୍ ହିସାବରେ ସେ ରଡ଼ିର୍ କହିଲେ ହୃଷିକେଶ ଭୋଇ, ମୁଇଁ ପଲାବି କା କଂସ ପଲାଇ ହେଲେ କା କେନାରେ ବୋଲେ। କଥା ହେଲା, ଶୁନୁନ୍ କ୍ୱେଶ୍ଚନ କି, ଆମେ ନାଇଁ ପଚରାବା ଯେ ଧନୁଯାତ୍ରାରେ କିଏ କଂସ ଭୂମିକାରେ ଏବେ କରୁଛନ୍ କି କରିଛନ୍। ଆମେ କହୁଛୁ କି ରେଗୁଲାର 25 ବର୍ଷ ଧରିକିରି ସେ କରିଛନ୍, 23 ବର୍ଷରୁ ଉର୍ଦ୍ଧ୍ୱ ଜଣେ ହିଁ କଂସ ଭୂମିକା ନିଭାଉଥିଲେ। ତାଙ୍କର ନାଁ କାଣା, ଯେ କି ଏବେ ରିସେଣ୍ଟଲି ମାନେ ସ୍ୱର୍ଗବାସୀ ହେଇଗଲେ, ମାନେ ଦେହାନ୍ତ କରିଛନ୍ ଏଇ ଭିତରେ। ହଁ। କାଣା ତାଙ୍କର ନାଁ? ପେପରରେ ବହୁତ ବାହାରିଛେ, ସୋସିଆଲ ମିଡିଆରେ ତାଙ୍କର ଫଟୋ, ଏଡ଼େ ଏଡ଼େ ମେଛା। ନାଇଁ ଜାନି? ଓକେ, ଗୋପାଲ ସାହୁ ତାଙ୍କର ନାଁ, ଗୋପାଲ ସାହୁ, ସ୍ୱର୍ଗତ ଗୋପାଲ ସାହୁ। ଏଲି, ଏଲି ବୋଲି ତାଙ୍କୁ ବହୁତ ଲୋକ ଜାନିଛନ୍। ଏଲି ବୋଲି ତାଙ୍କୁ ବହୁତ ଲୋକ ଜାନିଛନ୍, କାଣା ଦାଦାଙ୍କର କ୍ୟାସେଟ ମାନକେ ବି ସେ ଅଭିନୟ କରିଛନ୍, ଦେଖିଛନ୍। ତ ଠିକ୍ ଅଛେ, ଓକେ, ନୋ ପ୍ରୋବ୍ଲେମ। ନୂଆପଡ଼ା ଜିଲ୍ଲାରେ ଗୁଟେ ବଡ଼ଟେ ଅଭୟାରଣ୍ୟ ଅଛେ, ତାର ନାଁ କାଣା? ନୂଆପଡ଼ା ଜିଲ୍ଲା? ହଁ, ନୂଆପଡ଼ା ଜିଲ୍ଲା। ନୂଆପଡ଼ା ଜିଲ୍ଲା ଜାଣିଥିବେ ତ? ହଁ, ଗୁଟେ ବିରାଟ ଅଛେ, କହ ତାର ନାଁ। ଦେବ୍ରିଗଡ଼ ବିଷୟରେ ଜାଣିଛେ, ସେଟା ନାଇଁ। ନୂଆପଡ଼ାରେ ଗୁଟେ ଫେମସ, ଫେମସ ଅଛେ। ପୁରା ଫେମସ ଅଭୟାରଣ୍ୟଟେ। ସେଟା ଗୁଟେ ହିଣ୍ଟସ ଦେଇ ଦଉଛେଁ, ସେଟା ଗୁଟେ ଜାଗା ନାଁରେ, ସେ ଜାଗା ବି ଫେମସ ଲାଖେନ୍ ହେସି। ନାଇଁ, ନାଇଁ। ପତ୍ରା ଡ୍ୟାମ ଅଭୟାରଣ୍ୟ, ହେନେ ବାଘ, ବାଲ, ଏନ୍ତା ସବୁ ଥିସନ୍ ବାଲ ଜୀବଜନ୍ତୁ। ନାଇଁ, ଅଭୟାରଣ୍ୟ ବୋଇଲେ କାଣା ବୋଲସନ୍ କି? ହଁ। ଆଉ ଗୁଟେ କଥା ସାର୍, ସେନ ଟ୍ରାଇବାଲ ପିପୁଲ ବହୁତ ରହେସନ୍। ଟ୍ରାଇବାଲ ବୋଇଲେ ଆଦିବାସୀ। ଆଦିବାସୀ ବାଲେ। ବୋ, ତମର ମୁହେଁ ମୁହେଁ ଅଛେ, ଦିମାଗରେ ଅଛେ, କହିଲେ, ଓ, ଇଟା କାଏଁ ଜାନଥିଲି ଯେ ନାଇଁ କହିଲି ବୋଲବ। କିଛି ନାଇଁ? ସୁନାବେଡ଼ା। ହଁ, ଏ ଦେ, ତୁଣେ ଥିଲା ପରେ ନାଇଁ ହେବାର, କାଁ କରବ? ସୁନା ଗୁଟେ ଯେନ୍ କାଣା କି ହାରଟେ ପକେଇଛ, କମ ସେ କମ ହେତାକେ ଦେଖିକିରି ହେଲେ କହିଦେଇଥ, ଏ ସୁନା ପିନ୍ଧିଛେ, ସୁନା ବେଡ଼ା, ଏ ସୁନାଟା ବେଡ଼ା ଏ ବୋଲଥି ତ, ନାଇଁ କାଁ? ଓକେ, ବଢ଼ିଆ। ମୋର କ୍ୱେଶ୍ଚନ ଜାନଛ? ଜେନେରାଲ କ୍ୱେଶ୍ଚନ ଆସେ ନାଇଁ, ହେଲା? ମୋର କ୍ୱେଶ୍ଚନ ଏନ୍ତା ହିଁ ପଡ଼ବା, ଆଜିର ମୁନୁଷ କାଲକେ ନାଇଁ, ଆଜିର ମୁନୁଷ କାଲକେ ନାଇଁ, ବାସି ପଖାଲକେ ମନ କାହିଁ, ଆସରା ନାଇଁ। ହଁ। ଆଜିର ମୁନୁଷ କାଲକେ ନାଇଁ, ବାସି ପଖାଲକେ ଆସରା ନାଇଁ ବୋଇଲେ କାଣା, ତାର ଅର୍ଥ କାଣା ବୁଝମା? ମାନେ ଆଜିର ଜୀବନଟା କାଲକେ କେତେବେଲେ ବି ଆମର ଆୟୁଷଟା ତାମାନେ ସରିଯିବା ଯେ ଆମର କାହାକେ ବି ଜଣା ନାଇଁ ନ। ସେଥିର୍ ଲାଗି ଆମେ ସବୁବେଲେ ବେଶୀ କିଛି ଆଶା ନି କରବାର କଥା। ବର୍ତ୍ତମାନରେ ଆମେ ଯାହା ବି ଅଛେ, ତାମାନେ ଆମେ ସନ୍ତୁଷ୍ଟ ହିସାବରେ ସେ ଜିନିଷକେ ଆପଣେଇ ନେବାଟା ଭଲ। ହଁ, ତାର କଥା ହେଲା, ଜୀବନଟା ହଉଛେ ପାନି ଫୁଟକା, ଫୁଟି ଗଲେ ଗଲା। ପାନି ଉପରେ ଯେନ୍ ବବୁଲ ବାହାରସି ଫୁଟକା, ହେଟା ତାର ଜୀବନଟା କେତେ ଟାଇମ? ହଠାତ୍ ନୁ ବାହାରସି ଆର୍ ହଠାତ୍ ନୁ ଇଏ। ମାନେ ଆମର ଜୀବନ ବି ହେନ୍ତା, କେହି ନାଇଁ କହିପାରନ୍ ମୁଇଁ ଦୀର୍ଘସ୍ଥାୟୀ କି ବେଶୀ ଦିନ ବଞ୍ଚବି, କମ୍ ଦିନ ବଞ୍ଚବି, ହେନ୍ତା ଫୁଟକି ଯିବା କେତେବେଲେ। ସେଥିର୍ଲାଗି ବାସି ପଖାଲ, ଯଦି ବାସି ପଖାଲ ଖାଇବି ବୋଲି ଆଶା କରୁଛୁ, କାଲକି ଖାଇବି କି ସନ୍ଧ୍ୟାରେ ଖାଇବି, ହେଟା ବି ଖାଇ ନାଇଁ ପାରୋ। ମାନେ ଆଶା ବେଶୀ ନାଇଁ କର। ବଢ଼ିଆ, ସୁନ୍ଦର। ଆପଣ ଲେଖିଛନ୍ ପୋଏଟ, ଷ୍ଟୋରି ରାଇଟିଂ, ମାନେ ଇଟା ହିଁ ଲେଖିଛନ୍, ବଏଲେ ଆମେ ତ ନଚେଇ ଡେଗେଇ ନାଇଁ ପାରୁଁ, ବଏଲେ ଯେନ୍ ହିସାବରେ ଶାଢ଼ୀଟେ ପିନ୍ଧିଛନ୍। ପୋଏଟ୍ରିଟେ। ହଁ, ବଏଲେ କିଛି ଗୁଟେ ପୋଏଟ୍ରିଟେ, ତାକର ହିସାବରେ ପୋଏଟ୍ରି ନା, ତାକର ହିସାବରେ ହେଇଗଲେ ତ ହେଟା ଓନ୍ ଚଏସ୍ ହେଇଗଲା। ହେଲା, ଆମେ ଆମର ଉପରେ ଦେମୁ, ନୂଆଖାଇ ଉପରେ ଗୁଟେ ସୁନ୍ଦର କବିତାଟେ, ପୋଏମଟେ ହଉ। ଇନେ ଯେନ୍ ନୂଆଖାଇ ନନି ସିଜନ 3ଟା ଅଡିସନଟା ଚାଲିଛେ, ମୁଇଁ ଗୁଟେ କଥା ମତେ ଅନୁଭୂତିରୁ କହୁଛେଁ। ଶୁନ୍ ରେ ସଜନୀ ନୂଆଖାଇ ନନି, ଶୁନ୍ ରେ ସଜନୀ ନୂଆଖାଇ ନନି, ଦେଇଛେ ଆମକେ ଡାକରା, ଖୁଲା ମଚନ ଠାନେ ଖୁଲା ଖୁଲି କଥା, ଲାଗୁଛେ ମନଟା ପରଛା, ଆମର ଲାଗୁଛେ ମନଟା ପରଛା। ପରୁହାଁ ଦେବୀ ମୋର୍ ମା ସମଲେଇ, ପରୁହାଁ ଦେବୀ ମୋର୍ ମା ସମଲେଇ, ପନତେ ଦେଇଛେ ଢାପି, ତାର୍ ଦୟା ହେଲେ ହୀରା ମୋତି ଝରେ, ସୁନା ବି ଫଲସି ମାଟି, ଇ ସୁନା ବି ଫଲସି ମାଟି। ପାଣିନି ପ୍ରଜ୍ଞା ଆର୍ ଆରକେ ମିଡିଆ, ପାଣିନି ପ୍ରଜ୍ଞା ଆର୍ ଆରକେ ମିଡିଆ, ତାଙ୍କର୍ ସହଯୋଗ ବଲେ ଝି ବହେନ୍ ଆଜି ଠିଆ ହେଇଛନ୍, କେତେଟା ଉସତ ଆନନ୍ଦ ଦୁଲେ, ଉସତ ଆନନ୍ଦ ଦୁଲେ। ଧନ୍ୟବାଦ। ବହୁତ ବଢ଼ିଆ, ବହୁତ ବଢ଼ିଆ। ବହୁତ ବଢ଼ିଆ।